ତ ହ୍ୟାଲୋ ଏଭ୍ରିୱାନ୍, ସବୁ କେନ୍ତା ଅଛ? ଆଶା କରୁଛେଁ ସବୁ ଭଲ୍ ଥିବ। ତ ଆମେ ବି ଭଲ୍ ଅଛୁଁ। ତ ଆଜିର୍ ଚ୍ୟାଲେଞ୍ଜ ଅଛେ ଯେ ସର୍କଲ୍ରେ ଆମେ ଗୁଟେ ଚ୍ୟାଲେଞ୍ଜ କର୍ମା, ମାନେ କି ଯିଏ ଆଘୋ ବାହାରିଗଲା ସେ ଚ୍ୟାଲେଞ୍ଜରୁ ହଟିଯିବା, ଆଉ ଯିଏ ଜିତିଗଲା ସେଟାକେ କିଛି ଗୁଟେ ମିଷ୍ଟେରିୟସ୍ ଗିଫ୍ଟ ଗୁଟେ ଦେମା, ଯେନ୍ଟା କି ଆମେ ଏଛେନ୍ ଚ୍ୟାଲେଞ୍ଜ କରି ସାରଲା ପରେ ସେଟା ଜନା ପଡ଼ବା। ଆଉ ଯଦି ଯିଏ ହାରିଗଲା, ସେ ହାରଲା ଲୋକଟା ମାନେ ମିନିମମ୍ 30,000 ଷ୍ଟେପ୍ ଚାଲବା ସେ, ମାନେ ଆମର୍ ଗାଁରୁ ସେ ବାହାରକେ ଯେନ୍ତା ହଉ ସେଟା ସେ ଚାଲବା। ଯଦି ଚାଲି ନି ପାରଲା, ସେତେ ଗୁଟେ ପନିଶମେଣ୍ଟ ମିଲବା। ସେଥିର୍ ଲାଗି ଚଲ ଭିଡ଼ିଓକେ ଆଗକେ ନୁ, ତ ଚଲ ଆଗକେ। ତ ଆଇଜର ହାର୍ଡ ଭିଡ଼ିଓ ଏଇଟା ସବୁଥିରୁ ଯେନ୍ଟା କି ଏକ୍ସଟ୍ରିମ୍ ଚ୍ୟାଲେଞ୍ଜର ହେବା ଆଜ୍, ଆଉ ଯେନ୍ଟା କି ସବୁଥିରୁ ବହୁତ ଖତରନାକ ଖତରନାକର ପନିଶମେଣ୍ଟ ଗୁଡ଼ା ଦିଆ ହେବା। ତ ଚାଲୁନ୍ ଆଗଦି କାଣା ହଉଛେ ଦେଖମା। ତ ଚଲ ଭିଡ଼ିଓକେ ଷ୍ଟାର୍ଟ କରୁଁ। ତ ଆମେ ଏଛେନ୍ ସର୍କଲ୍ର ଭିତରକେ ଢୁକମା। ତ ଟାଇମ୍ କେତେ ଅଛେ ଆପଣକେ ଦେଖେଇ ଦଉଛେଁ। Hey Google, what is time right now? The time is 10:11 a.m. ତ ଟାଇମ୍ ଦେଖି ପାରୁଛ, 10 ବଜିକରି 11 ମିନିଟ୍ ହେଇଛେ। ତ ଆମେ କେତେବେଲ୍ ତକ୍ ସର୍ଭାଇଭ୍ କରିପାରମା ଆଉ କାଣା ହେଇପାରୁଛେ, ତ ଦେଖୁଁ ଆଗକେ ଚଲ। ତ ଚାଲୁନ୍ ଢୁକମା ଏଛେନ୍। ଢୁକମା ଏଛେନ୍ ଭିତରକେ। ତ ଆମେ ଏଛେନ୍ ଭିତର ଢୁକି ଗଲୁନ, ଆଉ ଏଛେନ୍ ବାହାରି ନି ପାରୁଁ ସର୍କଲ୍ର ବାହାରୁ, ଯେତ୍କି ବି ହଉ ବାହାରି ନି ପାରୁଁ ଭିତରରୁ। ତ ଆଗକେ ଦେଖୁଁ ଭିଡ଼ିଓ କାଣା ହଉଛେ ଯେ। ତ ଆମର୍ ଢୁକବାର୍ ମିନିମମ୍ 15 ମିନିଟ୍, 10 ମିନିଟ୍ ହେଇଗଲାନ, କାଁଜେ କି ଆମର୍ ଟାଇମ୍ ଥିଲା 10:11, ହେନ୍ତା କେତେ ଗୁଟେ ଟାଇମ୍ ହେଇଥିଲା, 10 ବଜିକରି 11 ମିନିଟ୍। ଆଉ ଏଛେନ୍ ଟାଇମ୍ ହଉଛେ 10:22, ବେଲେ 11 ମିନିଟ୍ ସମଥିଙ୍ଗ ହେଇଗଲାନ। ତ ଆମେ ଭାବୁଛୁଁ କିଛି ଗୁଟେ ଗେମ୍ ଖେଲମା, ବାକି ଆମର୍ ଏ ସର୍କଲ୍ର ଗୁଟେ ଟୁଇଷ୍ଟ ଅଛେ। ଟୁଇଷ୍ଟ ବେଲେ କାଣା ବେଲେ, ଆମର୍ 15 ମିନିଟ୍କେ ବିତେ, ଏକ ବିତା ଆମର୍ ସର୍କଲ୍ ଛୋଟ୍ ହେବା। ବେଲେ ଲାଷ୍ଟ ତକ୍ ସଭେ ସର୍ଭାଇଭ୍ କରି ନି ପାରବେ ବୋଲି ଇଟା ଗୁଟେ ଚ୍ୟାଲେଞ୍ଜ ଅଛେ। 15 ମିନିଟ୍ ଥି ଚାପେ ଗୁଟେ, ମାନେ ଗୁଟେ ବିତା କମ୍ ହେବା ସର୍କଲ୍। ତ ବୋର୍ ହେଇକରି ଆମେ ବି କିଛି କରବାର୍ ତ ହେନ୍ତା ନିନ, ବୋର୍ ହେଇଗଲୁନ, ବେଲେ କିଛି ଗୁଟେ ଗେମ୍ ଗୁଟେ ଖେଲୁନା ହୋ ପିଲେ। କାଁ କହୁଛ? ହଁ, ଖେଲମା। କାଣା ଖେଲମା ବୋ? କାଁ ଗେମ୍? ଦେଖ। କହ ତ, କହ, ହିରୋ ବିବେକ। ମୁଇଁ କାଁ କହୁଛେଁ, ଶୁନେ, ସେ ଚିଡ଼ିଆ ଆଉ ମେନା ଗୁଟେ ନି ଥିସି ବୋ। ହଁ, ହଁ, ହଁ। ଚଲ। ଚାଲ। ଚିଡ଼ିଆ ଆଉ ମେନା ଗୁଟେ ଖେଲମା, ଚଲ। ଚାଲ। ଇଦି ବସ ପିଲେ। ଚାଲ। ଭଲ ଲାଗ୍ସି, ମୁଇଁ ଆଘୁ ଖେଲଛେଁ। ଚାଲ। ବେଲେ ଚଲ, ଚିଡ଼ିଆ ଆଉ ମେନା ଗୁଟେ କରିଦେମା ଏଛେନ୍। ଚାଲ। ଚଲ। କିଏ କହେବା? ର। କିଏ ଜାନସ ବୋ? କିଏ ଜାନସ ବୋ? ଦେଖ, ତୁଇ କହ। ବାପା ଜାନସି ବୋ। ଚିଡ଼େ ଉଡ଼। ଆବେ, କିଏ ଜାନସୁ କି ନି ଜାନୁ? ମୁଇଁ କହେମି। ହଁ, ଚାଲ, ତୁଇ କହ। ଚଲ। ଚିରେ ଉଡ଼। ଚିରେ ଉଡ଼। ଚିରେ ଉଡ଼। ମଇନା ଉଡ଼। ମଇନା ଉଡ଼। ମୂଷା ଉଡ଼। ବେଲେ ମୋର୍ ଭୁଲ୍ ହେଗା। ବେଲେ ଏଛେନ୍ ବି ଯିଏ ଉଡ଼ାଲା ନି ଭୁଲ୍ ଥି, ସେ ତାକେ ପିଟମା। ହଁ, ଚାଲ। ସେ ତାକେ ପିଟମା। ଚଲ। ଚିରେ ଉଡ଼। ମଇନା ଉଡ଼। ମଇନା ଉଡ଼। କୁକୁର ଉଡ଼। ତିନିଟା ଉଠେଇଛ, ସବକେ ପିଟି ଏଛେନ୍। ଚଲ, ଚଲ। ହେଇଗଲା ବେ, ହେଇଗଲା। ହଁ, ଚଲ, ନମନ ତୋର ପାଲି। ନମନ ତୋର ପାଲି। ଚିରେ ଉଡ଼। ଚିରେ ଉଡ଼। ମୂଷା ଉଡ଼। ଏ, ପିଟ, ଏଇଟା। ହେଲା, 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 ହେଲା। ତ ଦେଖୁଥିବେ, ଏଛେନ୍ 15 ମିନିଟ୍ ହେଇଗଲାନ, ଆଉ ଏଛେନ୍ ବିତେ କମ୍ କର୍ମା, ଆଉ ଟାଇମ୍ ବି ଆପଣଙ୍କୁ ଦେଖେଇ ଦଉଛୁଁ। ତ Hey Google, what is the time now? The time is 10:26 a.m. 26 ବେଲେ ଆମର୍ ଟାଇମ୍ ଥିଲା 11, 10:11 ଥି ଷ୍ଟାର୍ଟ କରିଥିଲା, ବେଲେ 25 ମିନିଟ୍ ହେଇ, 15 ମିନିଟ୍ ହେଇଗଲା ନ, ବେଲେ ଏଛେନ୍ ବିତେ କମ୍ କରିଦେମା। ଚଲ, ଦେଖୁଁ ଆଜି ବିତେ କରିଦଉଁ। ଆନ ଟିଙ୍କୁଡ଼ୁ ସାମାନ କେ ଦେ, ତିନ୍ ବାସ୍ ସାମାନ କେ ଦେ। ତ ଆମେ ତ ଇନୁ ବାହାରି ନି ପାରୋ, ହେଥିର୍ ଲାଗି ଆମର୍ ଲାଗି ଜଣେ ଅଛେ, ଯେନ୍ଟା କି କାମ୍ କରବା। ବେଲେ ଇଦି ଆନ, ଦେଖେଇ ଦେବି। ଏ ଦିଟା ହଉଛେ ଆମର୍ ବିତେ। ଇନ ଏନ୍ତା ବିତେ ହଉଛେ। ବେଲେ ଇନ ହେଲା ବିତେ, ଇଟା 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 ହେଲା, ଇଟା ହେଲା। ତ ଚାଲ, ଏଛେନ୍ କାଟମା। ତ ଦେଖୁଥିବେ, ଲାଷ୍ଟ ତକ୍ ରହେବା, ସେଟାକେ ଦିଆଯିବା ସେଟାକେ। ଆଉ ଯେ ହାରବା, ସେ 30,000 ଷ୍ଟେପ୍ ଚାଲବା, ସେଟା ଚ୍ୟାଲେଞ୍ଜ ଥି ରଖଲା ଅଛି। ତ ଦେଖୁଥିବେ। ତ ଆମର ଏଇଟା ଗୁଟେ ସେକେଣ୍ଡ ଲେୟର ଯେନ୍ଟା ବନିଗଲାନ, ପୁରା ଲଗଭଗ ବନି ଯାଇଛେ ଏଟା। ବେଲେ ସର୍କଲଟା ବି ଛୋଟ ହେଲାନ, ବେଲେ ଏଇମାନକେ ଏଛେନ୍ ବସବାର ଶୁଇବାର ଏଟା ପୁରା ପ୍ରୋବ୍ଲେମ୍ ହେବା। ତ ଚલો ପିଲେ। ଭୋକ୍ ଭୁକା। ଭୁକା ଲାଗୁଛେ। ଭୋକ୍ ସୋସ୍ ଲାଗଲା। ଲାଗୁଛେ, ଭୋକ୍ ସୋସ୍ ଲାଗଲା। ସୋସ୍ ଲାଗଲା ନା। ଭୋକ୍ ଲାଗଲା ନ କହିଲେ ନ ଏଗୁରା। ଏ, ମନେ ଲାଗଲା ନା। କାଁକଡ଼ା ଆନଛନ୍ କି ବୋ, ଟିଙ୍କୁଡୁ? ହଁ, ଆନଛୁ। ଏ, ସିନବା, କାଁକଡ଼ା ଖାଇବା। ପାଏନ୍ ଦେ, ପାଏନ୍ ଦେ, ପାଏନ୍ ଦେ। ପାଏନ୍ ପୁନା ଦିଅ ଗା। ଏ ପାଏନ୍ ଦେଲା ଏଇଟା ଗୁଟେ, ପାଏନ୍ ଅଛି। ଆଉ କାଁକଡ଼ା? ଏଇଟା କାଣା? ବରୁଣ, ଏଇଟା କାଁକଡ଼ା ଅଛି ଯେ। କାଁକଡ଼ା ଅଛି ଯେ। ଏ, ଉରି ମିର୍ଚା ଅଛି ବୋ। ବେଲାତି ହେଲେ ଅଛି ବୋ। ବେଲାତି ହେଲେ ଅଛି। ଚଲୋ, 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 ସାର ପିଲେ। ତ ଦେଖୁଥିବେ, ଦୁକାନ ପକାମା ରେ। ଆମକୁ ଏତ୍କି ପାଏନ୍ ମିଲଛେ, ଯେନ୍ଟା କି ଆମେ ଅଛୁଁ ଏଇଟା ଚାର୍ ଲୋକ୍ ଅଛୁଁ, ଆଉ ଚାର୍ ଲୋକ୍ ଏତ୍କି ପାଏନ୍ ପିଇ ଲାଗ୍ବା। ହଁ, ଏତ୍କି ଥି ଆମକେ ବାଞ୍ଚବାର ଅଛି। ଏତ୍କି ଥି ବାଞ୍ଚବାର ଅଛି। ତ ଟିକେ ଟିକେ ପିମା, କାଏଁ କି ପାଏନ୍ ସରିଗଲେ। ପନିଆ ହେଲେ ଅଛି, ପନିଆ ରାପ। ଜଲ ହେଇଯିବ ନ। ଜଲ ହେଇଯିବ। ମୁଢ଼ି ମିକ୍ସଚର ଅଛି। ଏଇଟା ଗୁଟେ ଭୋକ୍ ଭୋକ୍ ଲାଗୁଛେ, ମୁଢ଼ି ମିକ୍ସଚର ଖାଇଦେମା। ବେଲାତି ଅଛେ, ମୁଢ଼ି ମିକ୍ସଚର ଅଛେ, ଆଉ ପାଏନ୍ ଯେନ୍ଟା କି ଏତ୍କି ଦିନ ଆମକେ ସର୍ଭାଇଭ କରବାର ଅଛି। ନା ବୋବଲି? କାଁ କହୁଛୁ ବିବେ? ପୁରା। ତ ପହଲା ପହଲା। ଚାର୍ ଲୋକ୍ ମାତ୍ର। ଟିକେ ଟିକେ ମାରବ ବେ, ଖୁବ୍ ନି। ହଁ। ବେଲାତି ଫେଲାତି ଖାଉ ଯେ, ଯାକେ ଯେତେ। ଆଉ ରେ ବାଛି ବାଛି ନେଇ ଯାଉଛି ଏଇ ପିଲାଟା ତ। ଏଇଟା ଗୁଟେ ବେଲାତି ଅଛେ, ଭଲ୍ ବେଲାତି ତ ଅଛେ। ଠିକ୍ ଅଛେ ନା? ଭଲ୍ ଅଛେ ବୋ। କେନ ବେଲାତି ଏଇଟା? ହଁ, ଆମର ଘରୁ। ହଁ, ଘରୁ ଲଜଉଛୁ ପିଲାଟା। ନୂଆ ନୂଆ ଆଇଛୁ। ଭାଇ, ଆମ ନୂଆ ପାର୍ଟି ଏଟା। ମୁଢ଼ି ମିକ୍ସଚର ସାନ ଦେ। ସାନ, ସାନ। ଚલો, ମୁଢ଼ି ମିକ୍ସଚର ସାନ। ସାନ ନା, ମୁଢ଼ି ମିକ୍ସଚର ସାନ। ଖାମା ଏଛେନ୍ ତ। ନା, ଭୋକ୍ ଲାଗୁଛେ, କହ, ସାନି ହେଲେ ନି ପାର, ଦେଖ ତ ବୋ। ତ। ସାନ, ସାନ ମୁଢ଼ି ମିକ୍ସଚର ବି ଖାଇଦେମା ଏଛେନ୍। ବେଲାତି ଆନଛନ୍, ଲେକିନ୍ କାଁ କର୍ମା? ସବୁ କସି ବେଲାତି, ଆଉ ବେଲାତିକେ ବରକସି କହ, ବରକସି କହ କହୁଛନ୍। ବୋଲେ ଏଛେନ୍ ଆମେ ମୁଢ଼ି ମିକ୍ସଚର ପାର୍ଟି କର୍ମା। ତ ଚାଲ, ଏଛେନ୍ ମୁଢ଼ି ମିକ୍ସଚର ପାର୍ଟି କର୍ମା। ଚલો। ମାରବୁ ଫାଡ଼, ମୋର୍ ବୁଦ୍ଧି ନି ହେଲା। ତଲ୍ କରି। ହଁ, କାରଣ ମୁଢ଼ି ମିକ୍ସଚର ଖାନା। ହଁ, ମିକ୍ସଚରଟା ଟିକେ କମ୍ ଅଛି ଖାଇ। କିଛି ନାଇଁ ହେଲା। ଠକି ଦେଲା ଦୁକାନ ବାଲା। ନା ଲଗା। କିଛି ନାଇଁ ହେଲା। ଏତ୍କିଟା କାଫି ହେ। ମୁଢ଼ି ମିକ୍ସଚର କୁଟି ଦିଅ ପ୍ଲେଟ୍। ହଁ, ବହନିଆ ପାର୍ଟି। ଧର, ମୁଢ଼ି ମିକ୍ସଚର ଟିକେ ଖାଇଦିଅ। ବାସ୍। ଯା, ମୁଢ଼ି ମିକ୍ସଚର ଖ। ଭୋକ୍ ଲାଗଲା ନା କହୁଛନ୍ ନା ହୋ। ଦୋ, ମୁଢ଼ି ମିକ୍ସଚର ଖ ଏଛା। ଖ ପିଲେ ଯାହା ପାରୋ। ମଫଲି ମଫଲି ସବ୍ ଖାଇଦା। ପାଏନ୍ ପୁନା ପିଇବ କହି ଯାଏ ନା, ଏଇଟା ଯାଉଛି। ହଁ, ଏକ ଦେଖ, ମୋର ମୁଢ଼ି, ମୁଢ଼ି। ଠିକ୍ ଅଛି। ତ ଦେଖୁଥିବେ, ଖାଇ ପିଇ ବି ସଖି ଦେଲୁ ନ, ଆଉ ମୁଢ଼ି ବି ଏଠି ଯାହା ଆଣିଥିଲୁ ସବୁ ସରିଗଲା, ପାଏନ୍ ବି ଥିଲା ସେଟା ବି ସରିଗଲା ହମର ଲାଗି। ବେଲେ ଏଛେନ୍ ଝନେ ପାଏନ୍ ଆନି ଯିମା କହୁଛେ, କେନ ପାସେ ଅନ୍ତରେ ଆଦେ ଇନ ବୋର୍ ଅଛେ, ସେ ତାକେ ପଠେଇ ଦଉଁ ପାଏନ୍ ଆନି, ଯା ଏଛେନ୍ ପାଏନ୍ ଆନି ଆବୁ ଯା, ଆଦେ ଯାଉଛେ ପାଏନ୍ ଆନି। ଆଉ ଇ ନିହା ଖାଏନ, କେତେ ଟେଷ୍ଟ ଲାଗୁଛେ, ଆଙ୍ଗୁଠି ଉଙ୍ଗୁଠା ଚାଟି ପକଉଛେ, ଆଉ ଜାଣ ସେ ତାର କଥା। ହେନ୍ତା ହେସି କା? ହେନ୍ତା ହେସି। ଭୋକ୍ ଲାଗୁଥିଲା। ବେଲାତି ଏଟା କଂସି ବେଲାତି ଏ, ଯେନ୍ଟା କି ଖାଇବା ଲାଗି କେହେ ମନ୍ ନି କହେବା, ଏଟା ଫେଙ୍କି ହେଲେ ଦେବା, ଲେକିନ୍ ଏଟା ହନୁ ମାକଡ଼ ଖାଇବା, ହମର ଉଆର କାଇଁ ଯିବା ଛାଁ। ତ ଦେଖୁଥିବେ, ଆମକୁ ଇନକି ଢୁକବାର୍ କେ 45 ମିନିଟ୍ ହେଇଗଲାନ, ଆଉ ଆମେ ଆଉ ଦୁଇଟା ରିଆଲ ଦେଇଦେଲୁନ। ଆଉ ଏଛେନ୍ ଦେଖୁଥିବ, ଧୀରେ ଧୀରେ ପହଲା ଯେତେବେଲେ ଉଷାର ଥିଲା, ସେତେବେଲେ ଟିକେ କିନ୍ଦ୍ରିବାର୍ କେ କିଛି ନି ଲାଗୁଥେ। ଆଉ ଏଛେନ୍ ଆମେ ଯେତେବେଲେ ଦୁଇଟା ଦେଇ ଦେଇଛୁଁ, ଆଉ ଧୀରେ ଧୀରେ ଆଉ ଛୋଟ୍ ହେଇଯାଇଛେ। ଆଉ ଏଛେନ୍ ଟିକେ ଶୁଇବାର୍ ଲାଗି ଲେକେ ଆଡେ ଅଛେ, ଦେଖୁଥିବେ, ଆଉ ବସବାର୍ କେ ଲେକେ ଆଡେ ଅଛେ। ଆଉ ଯଦି ମୁଇଁ ଇନ ବସମି ବେଲେ ଇମାନେ କରି ନି ପାରନ୍, ଆଉ ଯଦି ମୁଇଁ ବସମି ବେଲେ ଇମାନେ ଶୁଇ ନି ପାରନ୍। ବେଲେ ଝନକେ ଠିଆଡ଼ ହେବାର୍ କେ ଜରୁରୀ ଲାଗୁଛେ। ଏଛେନ୍ ଦେଖୁଥିବେ, ଇନକେ ଯଦି ଚାଲମି କହବ ବେଲେ ହେଲେ ମାଡ଼ି ହୋଇଯିବା। ବେଲେ ଯେ ଶୁନ୍ ତ, ଜିତବାର୍ ଟା ତ ମୁଇଁ ଜିତମି ବୋ, ଜାଣିଛ ତ? ଭାଗ, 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 ହେଟା ମୁଇଁ ଜିତମି। କିଏ ଜିତବା? କିଏ ଜିତବ ବୋ? ମୁଇଁ ଜିତିବି ବୋ। ମୁଇଁ ଜିତବି ବେ। ମୁଇଁ ଜିତବି ବେ। ଇନ ଲଢୁଛନ୍। ଆରେ ମୁଇଁ ଜିତବି। ଜିତବାର୍ ଲାଗି ଦେଖୁଥିବେ, ଇନ ଲଢୁଛନ୍। କେତେଟା ମୁଇଁ ଜିତମି, ମୁଇଁ ଜିତମି। ଲେକିନ୍ ଚ୍ୟାଲେଞ୍ଜିଂ ଭିଡିଓଟା ତ ମୁଇଁ ଜିତମି ଇଟା। ମୋର ତୁଇ ଜିତବୁ ବେ। ଏ ର, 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 ଚୁପଚାପ ଥା। କିଏ ଜିତବା ପଛେ ଦେଖମା। ହଁ, ବେଶ ଠିକ୍ କହୁଛି, ନମନ ଠିକ୍ କହୁଛି। ଟୋଟାଲ ଠିକ୍ କହୁଛ ଇଟା। କିଏ ଜିତବା ଆଜି ପଛେ ଦେଖମା। ଦେଖୁଁ, ଚଲ। ଆଉ ଦେଖୁଥିବେ। ଆଘୁନ ସମସ୍ୟା କରିଦେଲେ, ନାହେଲେ ଖତରନାକ ହେଇଯିବା ଏଇଟା। ତ ଦେଖୁଥିବେ, ଏଛେନ୍ ଯଦି ମା ଚାଲମା କୁହ ବେଲେ ଚାଲି ନି ମନବାର୍, କାନ୍ କି ଧୀରେ ଧୀରେ ଆଉ ଛୋଟ ହେଇଗଲା। ଆଉ ଯେତେବେଲେ ଆଉ ଗୁଟେ ଦେଇଦେମା ବେଲେ ଆଉ ଟିକେ ଆଉ ଇଏ ହେଇଯିବା, ବେଲେ ହେତେବେଲେ ଯେ ହେଲେ ଝନେ ହଟବା। ତ ଦେଖୁଥିବେ, ଏଛେନ୍ ଆଉ ଛୋଟ ହେଇଗଲାନ ଧୀରେ ଧୀରେ। ଆଉ ଏଛେନ୍ ଯଦି ଠିଆଡ଼ ହେଇଗଲେ ନି ମନବା, ବହୁତ କେଡ଼୍ ହେଇଗଲାନ। ଯଦି ବସମି କହେବ ବୋଇଲେ ହେଲେ ଆର୍ ସେ ଗୁରା ହେଦି ଖସରେ ହେଇଯାଉଛନ୍ ବୋଇଲେ ଏଛେନ୍ ଯେ ବି ହଟି ପାରେ। ଏଛେନ୍ ଚ୍ୟାଲେଞ୍ଜିଂଟା ଆଉ ହାର୍ଡ ହେଇଗଲାନ। ତ ଦେଖମା କେନ୍ତା ଆଉଛେ ଯେ। ବଡ଼ା ଅସଜିଆ। ବଡ଼ା ଅସଜିଆ ନା, ବଡ଼ା ଅସଜିଆ ହେଇଗଲା। ତ ଏଛେନ୍ ସବୁଥିରୁ ଅସଜିଆ କଲେ ପଟେଲ କହିବେ କାଁ କି ଶୁଇମି କେନ ବସମି କେନ କହୁଛେ ବୋଇଲେ। ଏତ୍କି ବେଲୁ ବସମି କହୁଛେ, ବସି ନି ପାରବା। ତ ଏଛେନ୍ ସବୁଥିରୁ ହାର୍ଡ ଚ୍ୟାଲେଞ୍ଜ ହେଇଗଲାନ। ତ ଦେଖୁଥିବ। ନା ହୁଏ। ବଡ଼ା ଅସଜିଆ ନା ହବ। ତ ଦେଖୁଥିବ, ମୁଇଁ ଯଦି ଜଣେ ଦୁଇ ଜଣ ବସିଯିମୁ ବୋଇଲେ ଆଉ ଦୁଇ ଜଣ ବସି ନି ପାରନ୍। ତେ ଜଣେ ଏଛେନ୍ ଚ୍ୟାଲେଞ୍ଜିଂ ଥି ଆଉଟ୍ ହେବା, ତ ଭିଡିଓ ଦେଖୁଥିବ ଏନ୍ତା। ଏଇଟା ଘଣ୍ଟେ ହେଇଗଲାନ, ମାନେ ଘଣ୍ଟେ ହେଇଗଲାନ ବୋଇଲେ ଏତ୍କି ହେଇଛେ। ଆଉ 15 ମିନିଟ୍ ହେଇଗଲେ ଠାଡ଼େ ହେଇ ନି ପାରନି ଗଲା, ଫସି ଗଲେ। ର, ବାଞ୍ଚିଛ ରେ ପିଲେ, ବାଞ୍ଚିଛ, ର, ର। ବୁଝ, ଦେ ଘଣ୍ଟେ 15 ମିନିଟ୍ ହେଇଗଲାନ। ଏ ଚପଲ ମାନକେ ଫେକି ଦଉଁ ହୋ। ଚପଲ ମାନକେ ଫେକି ଦଉଁ, କାଏଁ କି ଛେଁ ଗଲେ। ଏଛେନ୍ ଯେ ଯଦି ପହେଲା ବାହାରବା ସେ ତାକେ 30,000 ଷ୍ଟେପ୍ ଚାଲି ଲାଗବା, ସେଟା ଚ୍ୟାଲେଞ୍ଜିଂ ଥି। ଫେକ, ଫେକ, ଚପଲ ଫେକ ପିଲେ, ଚପଲ ଫେକ। ଚପଲ। କହି ନି ହୁଏ କି ସହି ନି ହୁଏ। ତୋର ପିଲେ। ଏଛେନ୍ ଏତେ ବେଲେ ବସି ହେଲେ ମନୁଥିଲା, ଏଛେନ୍ ବସି ହେଲେ ନି ମନ। ବେଲେ ଇଟା ଆମର ଲୁଜର, ଲୁଜର, ଲୁଜର। ଇଏ ପୁରା ଲୁଜର। 30,000 ଷ୍ଟେପ୍ ଚାଲବା ରେ ପିଲା, ଫସି ଗଲୁ ତୁଇ। ତ ଦେଖୁଥିବ, ମୁଇଁ ତ ଟେଲକି ଦେଲି, ଆଉ ଏଛେନ୍ ତିନିଟା ଅଛନ୍, ଦେଖ, କିଏ ଫାର୍ଷ୍ଟ ସେକେଣ୍ଡ ହଉଛି ଯେ। ବେ, ଏନ୍ତା ଧରିବୁ କହ। हम हैं भगवान के भरोसे। मैं बैठा हूँ किस्मत के भरोसे। ଧରିବୁ କହ ପିଲେ। ଜୟ ଶ୍ରୀ ରାମ। ଜୟ ଶ୍ରୀ ରାମ। ତ ଦେଖୁଥିବ, କେନ୍ତା ଇଟା ଟେକି ପକଉଛେ ସେ ବିବେକ କେ। ମାରକେ ପଡୁଛେ ରେ ବାବୁ, ଜାଗା ନି ନ ଏଦି, ମରି ଗଲୁ। ଏ, ନି ମାର। ମରି ଗଲା। ଭଗବାନର ଭରସା ଥିବ। ଭଗବାନର ଭରସା ଥିବ। ଏ ଯେନ୍ ଯେ ଗୋଡ଼ ମଡ଼ାଲା ସେ ଗଲା। ଏ, ରବେ, ଗଲା ବୋଲେ ନି କରବୁ। ଶୁନି ନମନ। ନେଲେ ଗଲା। ଏ, ଦେ ପାର। ମୁଇଁ ନା। ମୁଇଁ ବି ଗଲି ରେ ବାବୁ। ନମନ ଜିତିଗଲା। ଆମର ବିଜେତା ଆଖିର। ଆମର ବିଜେତା ଇଟା। ଚଲୋ, ଫଟୋଟେ ଘିଚ। ରେଡି। ଚଲୋ, ବେଟା। ଆପକେ ଆମର ବିଜେତା। ବଡ଼ ଆମର ଏଦେ ବେଲାତି ଗୁଟେ ପୁରସ୍କାର ଦଉଛୁଁ ତାକେ। ଆଉ ତୋତେ କାଏଲ୍ ଚକୋଲେଟ୍ ଦିଆଯିବା। ଆଉ ଆମର ବିଜେତାଟା ହେଲା ଇଟା ଆଜର। ଆଉ ସେକେଣ୍ଡ ଆମର ଲୁଜର କିଏ ଅଛେ ବେଲେ, ଆଦେ ସୁଜିତ, ଯେ କି 30,000 ଚାଲବା, ଷ୍ଟେପ୍ ଚାଲବା। ବେଲେ ତାର ଚ୍ୟାଲେଞ୍ଜ ହଉଛେ, ଆଜ୍ ୟା କାଏଲ୍ ସେ କରବା, ଯେବେ ବି ତାର ମନ ଅଛେ, ବାକି 2 ଦିନ ଭିତରେ। ଆଉ ସେ ତାର ଚ୍ୟାଲେଞ୍ଜ ହଉଛେ ମାନେ 30,000 ଷ୍ଟେପ୍ ଚାଲବା ସେ ଏଖେଇ 3 ଘଣ୍ଟା ଥି। ଆଉ ସେ ଭିଡିଓଟା ଆଇବା ନେକ୍ସଟ ପାର୍ଟ ଥି। ହଁ, ସେକେଣ୍ଡ ପାର୍ଟରେ ସେ ଭିଡିଓ ଆସବା। ଆଉ ଏଥିରେ ଲୁଜର ହେଲା ସୁଜିତ, ସେକେଣ୍ଡ ହେଲା ବିବେକ, ଥାର୍ଡ ହେଲି ମୁଇଁ, ତାରପରେ ହେଲା ଆମର ବିଜେତା ଇଟା। ତ ଆଜିର ଲାଗି ଏତ୍କି ଥିଲା। ଯଦି ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, ଆଉ ଯଦି ଚ୍ୟାନେଲ୍ କେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଆଉ ଯାଁ ଯାଁଟା ଅଛେ ସବୁ କାଣେ କରବେ ପିଲେ, ନି କରଲା ନି ଯିବନି ପୁରା। ଠକାଠକ୍, ଠକାଠକ୍। ବେସ୍। ତ ନେକ୍ସଟ ପାର୍ଟ ସେ ମିଲମା, ଯେନ୍ଟା କି 30,000 ଷ୍ଟେପ୍ ମତେ ଚାଲବାର ଅଛେ। ତ ଆଜିର ଲାଗି ଏତ୍କି। ଜୟ ହିନ୍ଦ। ଜୟ ଭାରତ।